ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ମୁଇଁ ସୁବର୍ଣ୍ଣ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡ, ଇଟା ଆଜି ସକାଲୁ ସକାଲୁ ମୁଇଁ ବ୍ଲଗିଂ କରୁଛେଁ। ଆଉ ସକାଲୁ ଉଠିକରି ଏଟା ଫାଷ୍ଟ ଆପଣମାନଙ୍କର ସାଙ୍ଗେ ମୁଇଁ କଥା ଲାଗୁଛେଁ। ବ୍ରଶ୍ ଫ୍ରଶ୍ ଟିକେ କରିନେଲି। ଆଉ ଆଜି ମୁଇଁ ଟିକେ ଡେରିରେ ଉଠଲି, କେନ୍ଥିର୍ ଲାଗି ଆମର୍ ଆଦ୍ୟାଶାର ଟାଇମ୍ ଟେବୁଲ୍ ଚେଞ୍ଜ ହେଇଗଲା। ଆଉ ସେ ଯିବା 7:30ରୁ 2 ବଜେ ଆସ୍ବା ଘରକେ। ବେଲେ ତାର୍ ବାପା ବି ଆଜି ସକାଲୁ ଯିବେ, ମାନେ 8 ବଜେ ଯିବେ। ଆଉ ଆକାଂକ୍ଷା ବି 8 ବଜେ, ଆକାଂକ୍ଷା ବି ଯିବା। ବେଲେ ମୁଇଁ ହେଥିର୍ଲାଗି ଟିକେ ଡେରିରେ ଆଜି ଉଠଲି। ଆଉ ଚାଲୁନ୍, ମୁଇଁ ଆଜି କାଣା କାଣା ବନାମି ଆଉ ଟିକେ ଘରର୍ କାମ୍ ବୁତା ଦେଖାମି। ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଥିବେ, ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରିଦେବେ। ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ଏନେ ମୁଇଁ ପିଆଜ୍ କାଟି ନେଇଛେଁ, ଟମାଟୋ, ଆଲୁ, ଗାଜର, ଏଟା ସବୁ। ଆଉ ମୁଇଁ ଏନେ ଟିକେ ଦେଇଦେଲି ସୁରଷୋ ତେଲ୍। ସୁରଷୋ ତେଲ୍ ଗରମ ହେଇଗଲାନ, ଦେଖୁନ୍, ମୁଇଁ ଟିକେ ଜିରା ଦେଇଦେଲି, ଆଉ ଗୁଟେ ମିର୍ଚା, ଆଉ ଯେତେ କାଟିଥିଲି ପନିପରିବାକେ ଦେଇଦେଲି, ଟିକେ ଭାଜି ନଉଛେଁ ଦେଖୁନ୍। ଆଉ ଟିକେ ହଲ୍‌ଦି ଦେଇଦେଲି, ଏବେ ଟିକେ ନୁନ୍ ଦେଇଦେମି ଦେଖୁନ୍, ଆଉ ଟମାଟୋକେ ଦେଇଦେଲି, ଆଉ ଭଲସେ ଟିକେ ଘାଣ୍ଟି ନେମି। ଆଉ ଏବେ ଦେଇଦେମି ଚିନି, ମିଠା ଯେତେ ଖାଇବେ ସେ ହିସାବରେ ଚିନି ନେବେ। ଦେଖୁନ୍, ଆଉ ଟିକେ ଭାଜି ହେଇଗଲାନ, ଏବେ ଟିକେ ଦେଇଦେଲି ବାଦାମ, ଆଉ ଏବେ ଦେଇଦେମା କାବଲି ଚନା, ସିଝାଲାଟା ମୁଇଁ ରଖିଥିଲି, ରାତି ସିଝାଲାଟା। ଆଉ ଏବେ ଦେଇଦେମି ଚନା ଟିକେ। ଆଉ ଏନ୍ତା ଚୁଡ଼ା ଉପମା ବନାବେ, ବହୁତ ବଢ଼ିଆ ଲାଗ୍‌ସି। ଆଉ ଛୁଆମାନେ ତ ଟିକେ ମୋଟା ଜିନିଷ୍ ହିଁ ନେବାକେ ପଡ଼ବା, କାଏଁଥିର୍ ଲାଗି ଆଦ୍ୟାଶା 2 ବଜେ ଆସୁଛେ, ସେଥିର୍ ଲାଗି ଟିକେ କଡ଼ା ଟିଫିନ୍ ହେଲେ ତାହାକେ ବି ଭୋକ୍ ନାଇଁ ଲାଗେ, 2 ବଜେ ତକ୍ ରହିପାରବା। ସେଥିର୍ ଲାଗି ମୁଇଁ ରୁଟି କି ଚୁଡ଼ା ଉପମା କି ଇଟଲି ହେଲା, ଏନ୍ତା ମାନେ ଦଉଛେଁ। ଆଉ ଚୁଡ଼ାକେ ମୁଇଁ ଏବେ ଟିକେ ଧୁଇ ନେଇକରି ଦେଖୁନ୍ ଦେଇଦେଲି ଚୁଡ଼ା। ଆଉ ଏନ୍ତା ଥରେ ବନାବେ, ବହୁତ ଟେଷ୍ଟ ଲାଗ୍‌ସି, ଗରମ ଗରମ ଖାଇବେ ବଢ଼ିଆ ଲାଗ୍‌ସି। ଆଉ ଏଟା ଦେଖୁନ୍, ସବୁକେ ଧୁଇକରି ଦୁଇ ବୁଲ୍ ଧୁଇଦେଲି ଚୁଡ଼ାକେ, ଆଉ ଦେଇଦେଲି, ଆଉ ଭଲସେ ଟିକେ ଆମେ ଘାଣ୍ଟି ନେମା। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ଚୁଡ଼ା ଉପମା। ଆଉ ଏବେ ମୁଇଁ ଗୁଟେ ଟିଫିନ୍ ବକ୍ସରେ ଦେଖୁନ୍, ଆଦ୍ୟାଶାକେ ଏଇଟା ଦେମି ବୋଲି ଭର୍ତ୍ତି ଦଉଛେଁ ଗରମ ଗରମ। ଆର୍ ତାର୍ ଟାଇମ୍ ହେଇଯାଇଥିଲାନ, ସେଥିର୍ଲାଗି ମୁଇଁ ଫଟାଫଟ୍ ଏଇଟା ବନାଲି। ଆଉ ସକାଲୁ ତ ସେ ଘଡ଼ି 7-8 ବାଜି ଯାଏସି, ଜାଣି ନାଇଁ ହୁଏ। ଆଉ ଦେଖୁନ୍, ଏଇଟା ରେଡ଼ି ହେଇଗଲା ମୋର୍ ଚୁଡ଼ା ଉପମା। ଆଉ ଏବେ ତାହାକେ ଟିକେ ମୁଇଁ କୁରି କୁରା ଦେମି। ତା ଦୁଇଟା ଚୁଟି କଲା ବେଲକେ ମତେ ଟିକେ ଟାଇମ୍ ହେଇଯାଏସି। ଆଉ ସେଥିର୍ଲାଗି ତାର୍ ଟିଫିନ୍ ବକ୍ସ ଦେଖୁନ୍, ଗୁଟେ ଜରିରେ ପ୍ୟାକିଂ କରିକରି କେଲାଟେ ଆଉ ହେଟା କରି ଦେଇଦେଲି। ଆଉ ଏଇଟା ସକାଲୁ ମୁଇଁ ନାଇଟି ଚେଞ୍ଜ ନାଇଁ କରିଥାଇ, ତାପରେ ନାଇଟି ଚେଞ୍ଜ କଲି। ଆଗ ତାକେ ମୁଇଁ ଟିକେ କୁରି କୁରା ଦେଲି ଦେଖୁନ୍। ଆଉ ସେ ରିବନ୍ ଫିତା ଖୁଚାବାରଟା ତ ଫ୍ରେଣ୍ଡ, ମତେ ପୁରା ଟେନସନ୍ ଲାଗିଯାଏସି। ଦେଖୁନ୍, ଏଟା ତାହାକେ ରିବନ୍ ଫିତା ଖୁଚଉଛେଁ ଦୁହି ଆଡ଼େ। ଆଉ ଏବେ ଛୁଆମାନେ ସ୍କୁଲ ଯାଇ ସାରିଲେନ। ଆଉ ଦେଖୁନ୍, ଏଟା ଘରର ଅବସ୍ଥା, ମୁଇଁ ଟିକେ ସଫା ସୁତର କରି ନେସି। ଦେଖୁନ୍, ସବୁଆଡ଼େ ସବୁ ଜିନିଷ୍ ପଡ଼ିଛେ। ଦେଖୁନ୍, କିଚେନ୍ ବି ପୁରା ଗନ୍ଦା ହେଇଛେ, ଟିକେ ସଫା କରବାକେ ପଡ଼ବା। ଦେଖୁନ୍, ମୁଇଁ କିଚେନ୍‌କେ କ୍ଲିନ୍ କରିନେସି, ତାପରେ ଆପଣମାନଙ୍କର ସାଙ୍ଗେ କଥା ଲାଗମି। ଦେଖୁନ୍, ତଲ୍ ବି ମଇଲା ହେଇଛେ, ଟିକେ ମୁଇଁ ସଫା କରିନେସି, ତାପରେ କଥା ଲାଗମା। ଆଉ ଛୁଆମାନେ ସ୍କୁଲ ଗଲେ, ତାପରେ ମୁଇଁ ଏବେ ଘରେ ଏକଲା କାମ୍ ଧନ୍ଦା। ଆକାଂକ୍ଷା ତ 11:30କେ ପଲେଇ ଆଏବା। ଆଦ୍ୟାଶା ଆଜି 2 ବଜେ ଆସ୍ବା। ଫ୍ରେଣ୍ଡ, କହୁଥିଲା ସେ, ମା, ମତେ ଭୋକ୍ କରବା, 2 ବଜେ ତକ୍ ମୁଇଁ ରହିପାରମି କି ନି ଗୋ ବୋଲିକରି କହୁଥିଲା। ବୋଲେ କରୋନା ଷ୍ଟାର୍ଟ ହେଲା ଦିନୁ ଛୁଆମାନେ ତ ଘରେ ରହିଯାଉଥିଲେ, ଆଉ ଏବେ ସିନା ସେଟା ସ୍କୁଲ ମାନେ ଖୋଲୁଛେ। ଆଉ 2 ବଜେ ତକ୍ ରହେଲା ବେଲକେ ଛୁଆମାନଙ୍କୁ ପୁରା ଭିଡ଼ ହେଇଯିବା, ମାନେ ଘରେ ଘଣ୍ଟାକ ଘାଏ ଘାଏ ଖାଇ ଜାନିଥିଲେ। ବେଲେ ଏବେ ଛୁଆମାନେ ଯେନ୍ ସ୍କୁଲରେ ରହିଯିବେ, ବେଲେ ବହୁତ ଅସୁବିଧା ସେମାନଙ୍କୁ। ତ ଅଭ୍ୟାସ ହେଇଯିବା। ବେଲେ ଫାଷ୍ଟ ଫାଷ୍ଟ କେତେ ଦିନ ଏଇଟା ଲାଗ୍ବା, ମାନେ ଭୋକ୍ ଲାଗ୍ବା। 11:30 ବଜେ ପଲେଇ ଆସୁଥିଲା ଯେ ଫ୍ରେଣ୍ଡ, ମୁଇଁ ତାକେ ଯାହା ବି ଦେଇଥିମି, ଇଟଲି ଦେଇଥାଏଁ କି ଚକେଲ୍ ଦେଇଥାଏଁ କି, ଏଇଟା ରୁଟି ନଉଥିଲା, ରୁଟି, ତରକାରୀ, ଭଜା ଏନ୍ତା। ଆସ୍ବା କି 11:30 ବଜେ, "ମା, ମତେ ଭୋକ୍ କଲାନ ଗୋ, ଜଲ୍ଦି କାଣା ଦେ ଗୋ, ଖାଇମି" ବଲବା। ବେଲେ ଇହାଦେ 2 ବଜେ ତକ୍ ଯେନ୍ ରହବା, ତାହାକେ ପୁରା ଭିଡ଼ ହେଇଯିବା। ହେଟା ଆଜି କହୁଥିଲା ମତେ, "ମା, ମୁଇଁ କେନ୍ତା କରମି ଗୋ?" ହେଲେ ବି ମାଜବାର୍ ଲାଗି ସୁବିଧା ଅଛେ, ତ ମୁଇଁ ଇନେ ମତେ ଇନେ ଭଲ୍ ଲାଗ୍ସି ମାଜବାର୍ ଲାଗି। ଆଉ ଫ୍ରେଣ୍ଡ, ଇଟା ଦେଖୁନ୍, ମୁଇଁ କିଚେନ୍‌କେ ମାନେ ସଫା କରୁଛେଁ। ଆଉ ଗ୍ୟାସ୍ ଚୁଲ୍ହାକେ ଡେଲି ଦୁଇ ତିନ୍ ଥର୍ ସଫା ନାଇଁ କଲେ ଭଲ୍ ନାଇଁ ଲାଗେ। ଦେଖୁନ୍, ଇଟାକେ ମୁଇଁ ପୁଛି ପୁଛା ଦଉଛେଁ, ସବୁ ଜିନିଷ୍ ପତର୍ ପଡ଼ିଥିସି। ଆଉ ମୁଇଁ ଦେଖୁନ୍, ଇଟା ସବୁଆଡ଼େ ଟିକେ ପୁଛି ନଉଛେଁ। କ୍ଲିନ୍ ହେଇଗଲା ପରେ ମୁଇଁ ତାପରେ ଏବେ ଝାଡ଼ୁ ଝୁଡ଼ା ଟିକେ ମାରିନେମି, ଝାଡ଼ୁ ପୁଛା କରିନେମି। ସକାଲର୍ କାମ୍ ବୁତା ତ କେତେବେଲେ ନାଇଁ ସରେ। ଆଉ ଗଧା ପଧା, ରନ୍ଧା ବଢ଼ା ଏନ୍ତା କରି 1 ବାଜି ଯାଏସି। ଆଉ ଦେଖୁନ୍, ଇଟା ମୁଇଁ ଚାରିଆଡ଼େ ଝାଡ଼ୁ ମାରି ନଉଛେଁ। ଆଉ ଯେନ୍ କଟା ବଛା କରିଥିବେ, ସବୁ ଜିନିଷ୍ ପଡ଼ି ଯାଇଥିସି ମୋର୍ କିଚେନ୍‌ରେ, ହେନ୍ତା ହେସି। ଆଉ ଡେଲି ଦୁଇଥର୍ ସଫା ନାଇଁ କଲେ ଭଲ୍ ନାଇଁ ଲାଗେ କିଚେନ୍‌କେ। ଆଉ ଦେଖୁନ୍, ଇଟା ମୁଇଁ ଝାଡ଼ୁ ମାରି ନେଲିନ। ଆଉ ଟିକେ ମୁଇଁ ଭଏସ୍ ଓଭର୍ ଦେଲା ବେଲେ ପିଁ ପାଁ ଆୱାଜ୍ ହେଉଥିବା, କାଏଁଥିଲାଗି କି ଆମେ ଟାଉନ୍ ପାଖେନ ଅଛୁଁ ବେଲେ ଟିକେ ଶୁଭୁଥିସି ସବୁ ଗାଡ଼ି ମଟରର ସାଉଣ୍ଡ। ଆଉ ମୁଇଁ ଇଟା ହଲ୍ ଘର୍ ବି ଏନ୍ତା କରି ସବୁ ଝାଡ଼ୁ ମାରି ନଉଛେଁ ଦେଖୁନ୍। ଆଉ ଛୁଆମାନେ ସବୁ ଖାଇକରି ପକେଇଥିସନ୍, ସଫା ତଲ୍ ତଲ୍ ଏନ୍ତା ପକେଇଥିସନ୍। ଆଉ ମୁଇଁ ଇଟା ପୁଛା ବି ଟିକେ ମାରି ନଉଛେଁ। ଆଉ ସୋଫା ମାନଙ୍କର ଅବସ୍ଥା ଦେଖୁନ୍ କେନ୍ତା ହେଇଛେ, ସବୁଆଡ଼େ କେନ୍ତା। ସବୁ ସୋଫାକେ ମୁଇଁ ଦିନକ ମିନିମମ୍ 20 ଥର୍ କଭର୍ ଲଗଉଥିମି ଆଉ କାଢ଼ିକିରି ପକେଇ ଦଉଥିସନ୍ ଛୁଆମାନେ। ଛୁଆମାନଙ୍କର ଘରେ ଏନ୍ତା ହିଁ ଘର୍ ଦୁଆର୍ ରହେବା, ମାନେ ଯେତେ ସଫା କର୍ମି ବେଲେ ବି ନାଇଁ ହୁଏ। ଆଉ ମୁଇଁ ଘାଏ ଘାଏ ରାଗ୍ ହେଇଯାଏସି, ସୋଫା କଭର୍‌କେ ସବୁବେଲେ ଏନ୍ତା କରି ପକଉଛ ରେ ବୋଲିକିରି ଚିଲ୍ଲାସି ଘାଏ ଘାଏ। ଆଉ ଦେଖୁନ୍, ଇଟା ମୁଇଁ ଯେତେ ଥର୍ ସାଇଜ୍ କର୍ମି, ହେନ୍ତା ନ ପକେଇ ଦେସନ୍। ବେଲେ ଘାଏ ଘାଏ ଭାବସିଁ କି ସୋଫା କଭର୍ ଆଉ ନାଇଁ ଲଗାଏନ ମୁଇଁ। ଆଉ ତମେମାନେ ଏତେ କେଚକେଚା କରୁଛ ଘରକେ ବଲସିଁ ଆଉ ରାଗ୍ ହେସିଁ। ଆଉ ସବୁ ସୋଫା ଉପରେ ଖାଏବେ ଆଉ ସବୁ ଜିନିଷ୍ ପତର୍ ଏଇଟା ପକାବେ। ଆଉ ଏଇଟା ଟିକେ ବାହାରକେ ନେଇକିରି ମୁଇଁ ଝାଡ଼ି ଝୁଡ଼ା ଦଉଛେଁ। ଆଉ ଏଇଟା ଦେଖୁନ୍, କପଡ଼ା ଲତା ସବୁ ତାର୍ ଗୁଟେ ନେ ତାର୍ ବାପା ଲଗେଇ ଦେଇଛନ୍। ଆଉ ବର୍ଷା ଦିନ ଯେନ୍ ବର୍ଷା ହଉଛେ, ମାନେ ଛିଚା ହେସି ବେଲେ କପଡ଼ା ଲତା ଆନିକିରି ଏନେ ଶୁଖେଇ ଦେସୁଁ ଆମେ ସବୁ। ଆଉ ଏଇଟା ସବୁ ମୁଇଁ କାଢ଼ିକିରି ଚଉତି ଚଉତିକିରି ରଖି ନଉଛେଁ। ଆଉ ଛୁଆମାନଙ୍କର କପଡ଼ା ଲତା ତ ସାଇଜ୍‌ରେ ନାଇଁ ରଖଲେ ଫେର୍ ସେ କପଡ଼ା ଲତା ଯେନ୍ଠାନେ ରଖିଥିବେ, ପୁରା ମୁଡ଼ା ମୁଡ଼ି କରି ଆନିକିରି ପକେଇ ଦେଇଥିସନ୍ ସବୁଟା ଚଉତୁଥିବନ। ଆଉ ଏଇଟା ମୁଇଁ ସବୁ ଚଉତି ଚୁତା କରି ନେଇକିରି ରଖି ଦଉଛେଁ। ସରିଗଲା ମୋର୍ ସଫା ସୁତର୍। ତାପରେ ଏବେ ମୁଇଁ ମୋର୍ ଲାଗି କିଛି ଟିଫିନ୍ ବନାମି। ଚାଲୁନ୍, ଛୁଆମାନେ ତ ସମସ୍ତେ ଚୁଡ଼ା ଉପମା ଖାଇକିରି ଗଲେ, ତାର୍ ବାପା ଆଉ ଛୁଆମାନେ। ଆଉ ମୋର୍ ଲାଗି ମୁଇଁ, ମତେ ଚୁଡ଼ା ଉପମାଟା ଏସିଡ୍ ହେସି ବୋଲି ମୁଇଁ ଚୁଡ଼ା ଉପମା ନାଇଁ ଖାଏଁ। ଆଉ ମୋର୍ ଲାଗି ଏଇଟା ଦେଖୁନ୍, ରାତିରର୍ ବାସି ରୁଟି ଥିଲା, ଆଉ ରୁଟିକେ କାଁ ହେଲା ଯେ ମୁଇଁ ଫିକ୍ମି ବୋଲିକିରି ମୁଇଁ ରୁଟି ବାସିଟା ଅଗଲି ଥିଲେ ଏନ୍ତା କରିକିରି ଖାଇଦେସି। ଆଉ ଦେଖୁନ୍, ଏଇଟା ମୁଇଁ ତାୱା ଗୁଟେ ଗରମ କରିଦେଲି ଆଉ ରୁଟିକେ ଦେଇଦେଲି ଆଉ ଟିକେ ତେଲ୍ ଦେଇଦେମି। ଆଉ ଏଟାକେ ମୁଇଁ ସେ ପାପଡ଼ ଟାଇପ୍‌ର କରିଦେମି ଫ୍ରେଣ୍ଡ। ଆଉ ଦେଖୁନ୍, ମୁଇଁ କେନ୍ତା କରି କରୁଛେଁ ଯେ ଆପଣମାନଙ୍କୁ ଦେଖଉଛେଁ। ଆଉ ଏନ୍ତା କରି କରବେ, ବହୁତ ଟେଷ୍ଟ ଲାଗ୍ସି, ମାନେ ପୁରା ଚାଟ୍ ଭଳିଆ ଲାଗ୍ସି। ଆଉ ଦେଖୁନ୍, ମୋର୍ ପାଖେ ହେଦିନ ରାତିର ଚନା ବୁତରାଲାଟା ବି ଥିଲା, ସିଝାଲାଟା, କାବୁଲି ଚନା। ବେଲେ ମୁଇଁ ଭାବଲି କି ମୋର୍ ଲାଗି ଚାଟ୍ ବନେଇ ନେସି, ଭଲ୍ ଲାଗ୍ବା ବୋଲିକରି। ଆଉ ଏଟା ତେଲ୍ ଟିକେ ଦେଇଦେଲି ଦେଖୁନ୍, ଆଉ ଟିକେ ପାପଡ଼ ଟାଇପ୍‌ର ହେଇଯିବା ଦେଖୁନ୍, କୁଡ଼ୁମ୍ କୁଡ଼ୁମ୍ ମାନେ କରସି, ଭଲ୍ ଲାଗ୍ସି। ଆଉ ମୁଇଁ ଘାଏ ଘାଏ ଏବେ ସିନା ଆଜି ସିନା ଚାଟ୍ ବନାଲି, ନାହେଲେ ମୁଇଁ ଏନ୍ତା ତେଲ୍ ଦେଇକରି ପାପଡ଼ ବନେଇକରି ଖାଏସି, ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଏଟା ମୁଇଁ ପିଆଜ୍ ବି କାଟି ନଉଛେଁ। ଆଉ ଇଆଡ଼େ ଦେଖୁନ୍, ପାପଡ଼ ଏଟା ରେଡ଼ି ହେଇଗଲାନ। ଏନ୍ତା ଟିକେ ଖର୍ ହେଲେ ହିଁ ଭଲ୍ ହେସି, ମାନେ ପୁରା ଚୁନ୍ ହେଇଯିବା, ଚୁନ୍ ଚୁନ୍ ହେଇଯାଏସି। ଆଉ ଦେଖୁନ୍, ଏଟା ମୁଇଁ ଧନିଆ ପତର୍, ପିଆଜ୍ କରି କାଟି ନଉଛେଁ। ଆଉ ଏନ୍ତା କରି ମୁଇଁ ସବୁ ରୁଟିକେ କରି ନଉଛେଁ ଦେଖୁନ୍। ଆଉ ଇଆଡ଼େ ସବୁ କାଟିକିରି ବି ରଖିଦେଲିନ। ଆଉ ଗୁଟେ ଗିନାଟେ ନେଇଛେଁ ଦେଖୁନ୍। ଆଉ ଏବେ ଦେଇଦେମି ମୁଇଁ ଚନାକେ। ଦେଖୁନ୍, ଏଟା ଗଲା ରାତିର ଚନା, ଏଟା ସିଝାଲାଟା ମୁଇଁ ଫ୍ରିଜ୍ ଭିତରେ ରଖିଦେଇଥିଲି। ଆଉ ଏଟା ଚନା ଟିକେ ନେଲି। ଆଉ ଇନେ ମୁଇଁ ଯେନ୍ କାଟିଛେଁ ପିଆଜ୍, ଧନିଆ ପତର୍ ଆଉ ଟମାଟୋକେ ଦେଇନେମି। ଦେଖୁନ୍, ଦେଇଦେଲି। ଆଉ ଆପଣମାନେ ବି ଥରେ ଏନ୍ତାରି ବନେଇ ଦେଖିବେ, କେତେ ବଢ଼ିଆ ଲାଗ୍ସି। ମୁଇଁ ରୁଟିକେ ଛାନିକିରି କରିକିରି ଆପଣମାନଙ୍କୁ ଚାଟ୍ ଦେଖେଇଥିଲି ମୋର୍ ଆଗର୍ ଭିଡ଼ିଓରେ, ଆପଣମାନେ ଦେଖିପାରବେ। ଆଉ ଏଇଟା ଯେ ମୁଇଁ ଦେଖୁନ୍ ତାୱାରେ ଭାଜିକିରି କରୁଛେଁ। ତାୱାରେ କମ୍ ତେଲ୍ ଦେଲେ ବି ହେଇଯାଏସି। ହେଥିର୍ଲାଗି ଆମେ ଛନା ଛୁନି ଜିନିଷ୍ ତ ବେଶୀ ନାଇଁ ଖାଇବାର୍ କଥା, ଦେହର୍ ଲାଗି ବହୁତ ଖରାପ୍। ଆଉ ଦେଖୁନ୍, ଏନେ ଟିକେ ମୁଇଁ ଲେମ୍ବୁ ଚିପି ନଉଛେଁ। ଲେମ୍ବୁ ଟିକେ ଖଟା ମିଠା ଏନ୍ତା ଆସ୍ବା ବୋଲେ ଭଲ୍ ଲାଗ୍ବା ବୋଲିକିରି ଲେମ୍ବୁ ଟିକେ ଏଟା ମୁଇଁ ଚିପି ନଉଛେଁ ଦେଖୁନ୍। ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ଏନ୍ତା କରି ଆପଣମାନେ ବି ଥରେ ବନେଇ ଦେଖିବେ। ଆଉ ଦେଖୁନ୍, ଏନେ ମୁଇଁ ଟିକେ ଦେଇଦେମି ମିର୍ଚା ପାଉଡ଼ର। ମିର୍ଚା ପାଉଡ଼ର ଟିକେ ଦେଇଛେଁ ଏଠାନେ ମୁଇଁ, ଆଉ ଚାଟ୍ ମସଲା ଟିକେ, ନୁନ୍ ଟିକେ ଏନ୍ତା କରି ଦେଇଦେଲି। ଦେଖୁନ୍, ନୁନ୍ ଟିକେ ଦେଲେ, ଆମେ ପିଆଜ୍ ଦଉଛୁଁ, ଚନା ଦଉଛୁଁ ବୋଲେ ନୁନ୍ ଟିକେ ଦେଲେ ସେଟା ଭଲ୍ ଲାଗ୍ସି। ଆଉ ଚନାଟା ତ ମୁଇଁ ସିଝାଲା ବେଲେ ନୁନ୍ ଦେସି ଆଉ ସିଝାସି। ଆଉ ଦେଖୁନ୍, ଏନେ ଦେଇଦେଲି ମିର୍ଚା ପାଉଡ଼ର ଟିକେ ଆଉ ଚାଟ୍ ମସଲା ଟିକେ। ଆଉ ଚାଟ୍ ମସଲା ଟିକେ ଦେବେ ବୋଲେ ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ରଖିଥିସି ହେଥିର୍ଲାଗି ଚାଟ୍ ମସଲାଟା ସବୁବେଲେ ମାନେ କାମ୍ ଦେସି। ଏନ୍ତା ମାନେ ଟିକେ ଟେଷ୍ଟି ଟେଷ୍ଟି ଖାନା ବନାବେ ବୋଲେ ଦେଇଦେବେ ଚାଟ୍ ମସଲା ଟିକେ, ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଏଟାକେ ଟିକେ ମୁଇଁ ଭଲସେ ସାନି ନଉଛେଁ। ଆଉ ଏବେ ମୁଇଁ ରୁଟିକେ ଦେଖୁନ୍ ଟୁକୁଡ଼ା ଟୁକୁଡ଼ା କରିକିରି ଦେଇଦେମି। ଆଉ ପୁରା ପାପଡ଼ ବନି ଯାଇଛେ ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ। ପୁରା କୁଡ଼ୁମ୍ କୁଡ଼ୁମ୍ କରବା ଦେଖୁନ୍। ଆଉ ଏନ୍ତା କରି ମୁଇଁ ସବୁକେ ଦେଇ ନଉଛେଁ। ସବୁ ରୁଟିକେ ଦେଖୁନ୍ ଦେଇନେମି। ଆଉ ମୁଇଁ ହାତେ ଦେଖୁନ୍ ପୁରା ଚିରମିଟି ଦେଲି ବେଲେ ପୁରା ଗୁଣ୍ଡ ହେଇଗଲା। ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ମୁଇଁ ଏବେ ଏଇଟାକେ ଖାଇକିରି ସବୁ ଫେର୍ ଗଧା ପଧା କର୍ମି, କାମ୍ ବୁତା। ସକାଲର୍ କାମ୍ ଧାମ୍ ତ କେତେବେଲେ ବି ନାଇଁ ସରେ। ଆଉ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ଟେ କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବେ, ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ ଏନ୍ତା କରି ଏଟା ଖାଏମି। ଆଉ ଦେଖୁନ୍, ରୁଟିକେ ଆମେ କାହିଁ ଫିକି ଦେମା, ୱେଷ୍ଟ।